ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଇଟା ତ ମୁଇଁ ସକାଲେ ଭଏସ୍ ଓଭର ଦଉଛେଁ, ହେଥିର୍ ଲାଗି ଗୁଡ୍ ମର୍ଣ୍ଣିଂ କହିଦେଲି ଆପଣମାନଙ୍କୁ। ବାକି ଇଟା ଆମର୍ ଘରର୍ ଇଟା ପାର୍ଟ 2 ଏ। ବହୁତ ଲମ୍ବା ଭିଡ଼ିଓ ହେଇଯିବା ବୋଲିକିରି ମୁଇଁ ଆଉ ଇଟା ଅଧା ଅଧା କରିଦେଲି। ଆଉ ହେଟା ଆଦ୍ୟା ଦେଖୁଛେ, ଆଉ ହେଟା ସେ ଲାଇଭ୍ ଦର୍ଶନ ଚାଲିଛେ ଆଉ ମହାକାଲର। ଆଉ ଇଶା ହେଟା ମୋବାଇଲ ଦେଖୁଥିଲା। ଇମାନଙ୍କର ଚିକେନ୍ ହେଇଗଲାନ। ତ ଆଜି ଇଶା, ଆଦ୍ୟା ଆଉ ବାପାର ଚିକେନ୍ ପାର୍ଟି। ଆଉ ଆଦ୍ୟା ନିକେ ଆଘର୍ ଦିନୁ ଏକା କହିଦେଇଥିଲାନ ଚିକେନ୍ ଖାଇମି ବୋଲିକିରି ଆଉ ବ୍ରେଡ୍ ଅମଲେଟ୍ ଖାଇମି ବୋଲିକିରି। ବେଲେ ବାପା ଅଣ୍ଡା, ଚିକେନ୍ ସବୁ ଆନିକରି ରେଡ଼ି କରିଥିଲେ। ଆଉ ଆମର୍ ଲାଗି ନିକେ ପନିର୍ ରାନ୍ଧିଥିଲେ, ବେଲେ ହେଟା ମୁଇଁ ପନିର୍ ସିଆଡ଼େ ରାନ୍ଧୁଥିଲି। ଆଉ ଇଶା ଆଉ ବାପା କରି ଖାଇବେ। ମତେ ନି ଶୁଙ୍ଘା, ପାପ ଲାଗ୍ବା। ଆମେ ତ ପନିର୍ ରାନ୍ଧୁଛୁଁ। ନି ଶୁଖେଇ ମୁଇଁ, ହେଟା ଶୁଖିଯିବା ଘରକେ ଗଲେ, ଫେନ୍ ତଲେ ଶୁଖେଇ ଦେଲେ। ଡ୍ରାୟର୍ କରିଦେଇଛେଁ ବାକି। ଚିଲି ପନିର ବନଉଛ? ନାଇଁ, ତରକାରୀ। ପନିର। ପନିର ଦୋ ପ୍ୟାଜା। ତ ଚିକେନ୍ ବି ଫେଲ୍ ହେଇଯିବା। ଦେଖୁନ୍, ପନିର ରାନ୍ଧୁଛେଁ, ପନିର। ଆଉ ଏଥି ଏକା କାଜୁ କୁଜା ଦେଇ ଦେଇଛେଁ, କାଜୁ ଆଉ ବଟାନି ବାଟିନ। ଆଉ ଇଟା ଦେଖୁନ୍, ଏମାନଙ୍କର ମିଟିଂ ଚାଲିଛେ, ଏନେ ବସିକି କଥାବାର୍ତ୍ତା ହଉଛନ୍। ଆଉ ଇଆଡ଼େ ମୁଇଁ ନିକେ ଟିକେ ବେଶୀ ମିର୍ଚା ଦେଇ ଦେଇଛେଁ, ବେଲେ ପୁରାପୁରି ଖରଖରେଇ ଗଲାନ ଘର୍ ଦୁଆର୍। ଆଉ ବାବୁ ହେଟା ଗାଧି ଗୁଧା କରି, ତେଲ୍ ତୁଲା ମାଖି କରି, ଖାଇ ପିଇ କରି ସେ ଶୁଇଛେ। ଖୁସିରାମ, ଆମର୍ ଖୁସିରାମ। ଆଉ ଆମେ ନିକେ ଶିବାଂଶ କି ରୁଦ୍ରାଂଶ ଦେମୁ ବୋଲିକିରି ଭାବୁଛୁଁ। ଦେଖୁଁ କାଣା ଦେମୁ ଯେ, କିଛି ଡିସାଇଡ୍ ନି ହେବାର୍ ତାଲି। ଆଉ ନାମକରଣ ପୂଜା କରବାର୍ ଅଛେ। ଆଉ ସେ ପୂଜାରେ ତ ସେ ନାଁ ଦିଆ ହେସି, ବେଲେ ଅମିତ୍ର ଛୁଟି ନି ମିଲଲା, ନି ହେଲେ ହେଟା ପୂଜା କରା ହେଇଥିତା। ଅଗଷ୍ଟ 15 ପରେ ଯାଇକି ଛୁଟି ମିଲବା ତାହାକେ। ବେଲେ ସେ ହେଟା ପଛେ ହେବା। ଆଉ ନୂଆଖାଇ ବେଲେ ଥରିକେ ଆସବା 15 ଦିନର ଛୁଟିରେ ବୋଲଛେ, ବେଲେ ସେ ଟାଇମ୍ରେ ପୂଜା କରାହେବା। ବାହାରେ ପୁରା ପ୍ରବଳ ବର୍ଷା ହଉଛେ, ବହୁତ ଜୋରରେ ବର୍ଷା ହଉଛେ କେତେ ବେଲୁ, ଆଉ ଛାଡ଼ବାର୍ ନାଁ ନି ଧରବାର୍। ଆଉ ବାହାରେ ଦେଖୁନ୍ କେତେ ବର୍ଷା ହଉଛେ ଆଉ ବହୁତ ସାଉଣ୍ଡ ବି ହଉଛେ, ବେଲେ ହେଟା ଭଏସ୍ ଦେଇଦେଲି ହେଥିର୍ ଲାଗି। ଆଉ ଏଟା ଝୁନି ଖୋଉଛେ, ଆଉ ଆଦ୍ୟା ତ ଏକଲା ଖାଇ ନି ଜାନେ, ବେଲେ ସେ ଚିକେନ୍ ଭାତ ସେଟା ଖୋଉଛେ। ଆଉ ଚିକେନ୍ କି ନନଭେଜ୍ ଯେନ୍ ଜିନିଷ୍ ହେଲା ବେଲେ ନିକେ ଆଦ୍ୟାର ପୁରା ବହୁତ ଖୁସି ସେଦିନେ। ସେମାନେ ଅଲଗା ଦିନ ବାରେ କେଭେ ନି ଖାନ୍, ବୁଧବାର, ଶୁକ୍ରବାର ଖାଏସନ୍ ଖାଲି, ଆଉ ରବିବାର ଦିନେ ଖାଏସନ୍। ବେଲେ ସେଟା ରବିବାର ଦିନେ ଜିତୁ ବି ନି ଖାନ୍। ଜିତୁ ଖାଲି ବୁଧବାର ଆଉ ଶୁକ୍ରବାର ଖାଏସନ୍। ବାକି ଆଦ୍ୟା ରବିବାର ଦିନେ ତାର୍ ଲାଗି ଆନି ଦଉଛନ୍ ଏଟା, ଅଣ୍ଡା ଟିକେ ଟିକେ ଖାଉଛେ। ଆଉ ସିଆଡ଼େ ହେଟା ସୁଭି ବି ଖାଇ ବସଲାନ, ବେଲେ ନିକେ ତାର୍ ଆଜି ପଥି ଖାନା କାଣା କାଣା ଖାଉଛେ, ଚାଲୁନ୍ ଦେଖମା। ପଥି ଖାନା କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଦେଖ, ଦେଖ। ତାର୍ ପେଟେ କାଣା ଅଛେ ଯେ ବୁଆ, କେ ଜାନେ। ମନକୁ ଦେଖ। ମାଛ। ହୁନୁନ୍। ଏ ତ ଦାଦା କାଁ ବୋଲସୁ? ବୁଲା। କେନ୍ ଦାଦାକେ ବୁଲା ବୋଲସୁ? ମୋର୍ ବାପାକେ ବୁଲା ବୋଲଛ? ଦାଦା। କେନ୍ତା ଲାଗୁଛେ? ୟମ୍ମି। ଇଟା ନିକେ 4 ବାଜିଗଲାନ, 4 ବେଲେ 4:30 ହେଇଗଲାନ। ଆଉ ଆମର୍ ଖାନା ପିନା ଭିଡିଓ ଆଉ ନି ବନାଲିନ, ଆଉ ଭୋକ୍ କରୁଥିଲା, ଖାଇଦେଲୁ ହେନ୍ତା। ଆଉ ଇଟା 4 ବାଜଲା ଯେନ୍ତା ନିକେ ହେଟା ଫେର୍ ଝୁନି ବନେଇଦେଲା ବ୍ରେଡ୍ ଅମଲେଟ୍ ହେଟା। ଆଉ ଝୁନି ତ କେଭେ ମାଛ ମାଂସ ଖାଏବିନି, ବାକି କାଁ କରବେ, ଛୁଆମାନଙ୍କର୍ ଲାଗି ସବୁ ଛିଇଁବାକେ କରବାକେ ପଡ଼୍ସି। ଆଉ ତାକର୍ ଘରେ ତ ଇହାଦେ ନାଇଁ ଆନବାର୍, ସେ ପୂଜା ପାଠ୍ ଚାଲିଛେ ବୋଲିକିରି, ବେଲେ ହେଥିର୍ ଲାଗି ଇନେ ଇଟା ଖାଉଛନ୍ ଇଶା ବି ଆଉ ଆଦ୍ୟା ବି। ଆମର୍ ଘରେ ବି ତ ଇହାଦେ 2 ମାସ୍ ପୁରାପୁରି ବନ୍ଦ, ବାକି ଛୁଆମାନେ କେତେ ମାନବେ। ଆଉ ଇଟା ବସିକରି ଫେର୍ କଥାବାର୍ତ୍ତା ଟିକେ ହଉଥିଲୁ। ତାପରେ ଇହାଦେ ହେଟା ପଲାମୁନ, ତାପରେ ବାବୁ ଇନକେ ଫେର୍ ପଲେଇ ଆସଲା। ଆଉ ଗରମ ବହୁତ୍ ଲାଗୁଛେ, ଏତେ ବର୍ଷା ହେଇକରି ବି। ବେଲେ ସିଆଡ଼େ ନିକେ ସୁଭି ହେଟା AC ଟିକେ ଲଗେଇଛେ, ରୁମ୍ ଟିକେ ଥଣ୍ଡା ହେବା ବୋଲିକିରି। ଆଉ ଇହାଦେ ତ ଛୁଆମାନକୁ ଟିକେ ଗରମ ଥି ରଖସନ୍, ବେଲେ ବିନା ଫେନ୍ ଥି, ବିନା AC ରେ ରହୁଛନ୍, ବେଲେ ନିକେ ଗରମରେ ରହି ନି ହେବାର୍ ବୋଲିକିରି କହୁଥିଲା ହେଟା। ବେଲେ ଇ ଘରୁ ସେ ଘର୍, ସେ ଘରୁ ସେ ଘର୍ ବାବୁକେ କରୁଛନ୍ ନ, ଇ ଘରକେ ଆନଲେ ସିଆଡ଼େ ଫେନ୍ AC ଲଗେଇ ଦଉଛନ୍, ଆଉ ସିଆଡ଼କେ ନେଲେ ଇଆଡ଼େ ଲଗେଇ ଦଉଛନ୍, ହେନ୍ତା କରି। ଆଉ ବାବୁକେ ପୁରା ଗରମରେ ରଖୁଛନ୍, ଥଣ୍ଡା ତାହାକେ ମନା କରାହେଇଛେ। ନାଇଁ, ନାଇଁ, ଡାଇ କରବା ହେନେ। ଟିକେ ବଡ଼ ସାଇଜ୍ ଅଛି। ବଡ଼ ସାଇଜ୍ ଅଛି। ମୋର୍ ଏଡ଼କିଟା କେଁ? କି ଆର୍ ଟିକେ ସାନ୍ ଅଛନ୍? ତୋରଟା ବଡ଼ ଅଛନ୍। ନାଇଁ, ତୋରଟା ବଡ଼ ଅଛନ୍। ହଁ, ଟିକେ ବଡ଼ ଅଛନ୍। ତୋରଟା ବଡ଼ଟା। ହେଦି, ହେନ୍ତା କେବେ ପସାସନ୍? କେବେ ଓପନିଂ କରବ ଗୋ ମା? ଜନ୍ମାଷ୍ଟମୀ। ଜନ୍ମାଷ୍ଟମୀ ଦିନ ନେବ କେ? ମହାପ୍ରଭୁ ଡ୍ରେସ୍। ରଶ୍ମି ନାନୀ ଘରକେ ନେବ କେ? ଆମ ଘରକେ ନେଇଯିବୁ ଗୋ ମା, ପ୍ରତିଷ୍ଠା କରିଦେବେ। ଡ୍ରେସ୍ ବି ବଢ଼ିଆ, ମୋର୍ ମହାପ୍ରଭୁ ଲାଗି ମିନ୍ତ୍ରା ବ୍ରାଣ୍ଡ ଦେବୁ। ବଢ଼ିଆ ଦିଶୁଛେ ଡ୍ରେସ୍ ବି। ପ୍ରତିଷ୍ଠା କରିକି ଆମେ ଆମର ଘରେ ପୂଜା କରମୁ। ପ୍ରତିଷ୍ଠା କରବା କଥା, ଗମଲା ଲୋକ ସବୁବେଲେ ଘିନିଥିଲୁ, ନେଇ ନି ପାରଲୁ। ଏନ୍ତା ପରିସ୍ଥିତି ହେଇଗଲା ଯେ ଆମର। ଭଲ୍ ଦିଶୁଛନ୍ ମହାପ୍ରଭୁ। ମା, ମୁକୁଟ ଆଣିଛୁ? ମହାପ୍ରଭୁ ନିଏ ସାମାନ ହେଇଛି ସବୁ ଘିନି କରି। ତାର 2000 ଟଙ୍କା। ତୋର 2000 ଟଙ୍କାର ସପିଂ କେଇଟା? ହଁ। ଆଉ 200 ଟଙ୍କା ଲାଗଲା। 700 ଟଙ୍କା। ହେଟାକେ ଦେଖ। ପୁରା ଡବଲ ପରେ ମହାପ୍ରଭୁ ରଖନ୍ତୁ ମା। ତିନିଟା ଅଛନ୍। ଆଉ ଗୋଟେ ଆନି ପକାବ, ଚାରିଟା ଦରକାର। ନାଇଁ, ସେ ଡବଲ ରେ ରଖନ୍ ବୋଲେ ମନ୍ଦିର ବଳରାମ କୃଷ୍ଣ, ବଳରାମ। ମନ୍ଦିର କେ ଦେଇଦେସନ୍ ବୋଲସନ୍ ଯେ। ଆମର୍ ଛାତ ଉପରର୍ ଗାର୍ଡେନ୍ ଦେଖୁନ୍, କାଣା କାଣା ବାପା ଜଗେଇଛନ୍ ଯେ। ଆଉ ଇଟା ଦେଖୁନ୍ ପାତରଘଣ୍ଟା, 200 ଟଙ୍କା ରେଟ୍ ହେଲା ବେଲକେ ଇହାଦେ ଇନେ ଫୁଲ୍ ଫୁଟୁଛେ। କେତେ ପାତଲଘଣ୍ଟା ଗଛ୍ ଜଗା ହେଇଛେ ଦେଖୁନ୍। ବାଇଗଣ ଆଉ ପାତଲଘଣ୍ଟା, ଭେଣ୍ଡି, ତାପରେ ମାଖନ୍ ଗଛ୍, ମାଖନ୍ ଗୁଟେ ଫଲଲାନ। ଝୁନଗା ଦେଖୁନ୍, ବହୁତଟେ ଝୁନଗା ଫଲୁଛେ। ଢୁସ୍ କରିଦେବେ ହାମା ମାନେ। ଏ ଆସ, ଆରେ ହାମା ଢୁସ୍ କରିବୁ ଯାକେ ଆ। ବେଶୀ ଉତ୍ପାତ ହଉଛେ, ଆ। ଢୁସ୍ କରିଦେବା ହାମା। ଝୁନଗା ଫଲିଛେ ଦେଖ, ଦାଦା ଆଜ୍ କେତେ ଝୁନଗା ତୁଲିଛନ୍। ଆଜି ପାଏ ଝୁନଗା ତୁଲିଲୁ ଆମେ। ଆଉ ଏଟା ଅଛେ ତାଲି ଯେ ଗୋ ମା? ଦିଦି ପିଲିସ୍, ଦିଦି ପିଲିସ୍ କରୁଛେ ରେ। ଅଳୁ ହେଟି ଆଉ। ଯା ହଉ ମା। ମାଖନ୍ ଗୁଟେ ଫଲଲା ନହେଲେ। ଦୁଇଟା କୁହି ଗଲାନ। ଏ ଦେଖ, ତୋତେ ଛାଡ଼ି ଦେମି, ଯା, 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 ଯା। ହାଏ କରିଦେ। ବନ୍ଧ ପେକ୍ ହେଇଗଲାନ ନାଇଁ? ବର୍ଷା ଲାଗି। ଆମର୍ ହେନର୍ ବନ୍ଧ ବି ପେକ୍। କାର ଏଇଠି ବଡ଼ ସିଣ୍ଟେକ୍ସ ଗୋ ମା? ଏ ଦେଖ, ଡାଲିମ୍ ଫଲିଛେ ଦେଖ ରେ, ହେଇ ଘରଟା ଡାଲିମ୍। କାହୁ ମେସେଜ ଟେ କଲେନି। ତ ଇଟା ଦେଖୁନ୍, ଇଟା ଆମେ ଯିବାର୍ ଲାଗି ବାହାରଲୁନ। ଇହାଦେ ଇଟା 5:30 ବାଜିଗଲାନ। ଆଉ ବାହାରେ ବର୍ଷା ମାନେ ଛାଡ଼ିଗଲାନ ବର୍ଷା, ଟିକେ ଟିକେ ହେଟା ବର୍ଷା ହଉଛେ। ଆଉ ଆମର୍ ଗଛ୍ ଖୁଟ୍ ମାନେ ଦେଖୁନ୍, ଇଟା ତ ବହୁତ କମ୍ ହେଇଗଲାନ, ଯେହେତୁ ରହେବାର୍ ନି ବୋଲିକିରି ଭଲସେ ଆଉ ନି ଜଗାବାର୍। ଆଉ ଇଟା ଜେଡ୍ ପ୍ଲାଣ୍ଟ ଦେଖୁନ୍। ପଇସା ଅଭାବ ହେଇଯାଉଛେ ଯେ ତମର। ଆଉ ଇଟା ଇ ବର ପିପଲ ଗଛ ଦେଖୁନ୍, ଇଟା 25 ବର୍ଷ ହେଲାନ ପୁରା। 25 ବର୍ଷ। ଗଛ ଗୋ ନାନୀ? 25 ବର୍ଷ ହେଲାନ। କାଁ ଗଛ ଇଟା ଯେ? ଓଃ, ବେକାର କଥା। ବାଏ। ମୁଇଁ ତ ଆଉଥିମି ନ ଫେର୍, ମନ୍ କଲେ। କଣ ମତେ କହୁଛୁ? ନାଇଁ ଶିଖିଲା କେନ୍ତା ହେବା? ଆମେ ନି ଶିଖମୁ କେନ୍ତା ହେବା ସେନେ? ମନକେ ମନ ଶିଖିଲୁ। ନଖ ବଜା, ନଖ ବଜା ରେ ଏ ଝନି। ହେ ଭିତରେ ସାପ୍ ଥିଲେ ବି ଜାନି ନି ପାରୁନ। ସମ୍ପତ୍ତି ଏ, ହେଟା ମୁଡ଼େ ବହି କରି ଯିମା ଚାଲ୍। ହଉ, ବାଏ ବାଏ। ଖୁସିରାମକେ ବାଏ କଲ କି ନି? ଖୁସିରାମକେ ଡେଲି ବାଏ କରମୁ ନା, କେତେ ବାଏ କରମୁ? ଯିବେ, ବସିଥା। ତାପରେ ଚେଞ୍ଜ କରମା। ତୁଇ ଆଗେ ବସିଥା, ପଛକେ ପଲେଇ ଆଇବେ, ହେଲା। ଆଉ ବାପା ବି ଇଟା ଯାଉଛନ୍ ଟିଟଲାଗଡ଼, ବେଲେ ଝୁନି ଆଉ ଆଦ୍ୟା ଏକଲା ଆସିଥିଲେ, ସେଥିର୍ଲାଗି ଯାଉଛନ୍। ଆଉ କାଲି ଅଛେ ସୋମବାର, ବେଲେ ନିକେ ହେଟା ମନ୍ଦିର୍ ବି ବୁଲି ବୁଲା କରି ଆସ୍ମି ବୋଲିକରି ହେଟା ଯାଉଛନ୍। ଦିନଟେ ରହେବେ ବୋଧେ, ବେଲେ ତାହାକୁ ବି ଟିକେ ଭଲ୍ ଲାଗ୍ବା। ଘରେ ରହି ରହି କରି ବିରକ୍ତ ବି ଲାଗିଯାଏସି। ଆଉ କେନ୍ ଆଡ଼େ ଟିକେ ଦିନେକର୍ ଲାଗି ବି ଗଲେ ବି ନିକେ ମୁଡ୍ ଟିକେ ଫ୍ରେଶ୍ ଲାଗ୍ସି। ଆଉ ଇଟା କୁଲେ ହେଟା ଗମଲା ଧରିକରି ଯାଉଛୁଁ। ଆଉ ଏ ଲୋକ ଉତ୍ସବ ବେଲେ ଗମଲା ଆନିଥିଲୁ, ଆଉ ହେଟା ମହାପ୍ରଭୁ ଘରେ ଥିଲା ଯେ ନିକେ ପାସରି ଦେଇଥିଲୁ। ବେଲେ ଇଟା ତ ମୋର୍ ମହାପ୍ରଭୁ ଘରେ ଜାଗା ନି ହେବାର୍, ତମର୍ ଗମଲା ମାନେ ନେଇକରି ଯାଅ ବଏଲା ମା ହେଟା। ଆଉ ଇଟା ଚାଲଲୁ ଫେର୍ ଘରକେ। ବାବା। ଟୁଚ୍। ବାଏ କରିଦେ। ନାଇଁ। ହଁ, ହଁ। ମୁଇଁ ପ୍ୟାଣ୍ଟ ପିନ୍ଧିଲି କି ସେ ବେନିୟନ କି ମୁଁ ପିନ୍ଧଲା ତ ଦେଖୁଛି। ଇଟା ପିନ୍ଧ ବୋଲି। ଏ ଦାଦା ଦିଦିକେ ବାଏ କରିଦେ। ପାଠ ପଢ଼ି ଯିବା ଦାଦା ଦିଦି, କରି ଯିବା, ହଁ। ବାଏ। ବାଏ। ବାଏ, ହେ ଦେ, ମାକେ ବାଏ କରିଦେ। ଟୁଚ୍ କରବେ, ଜାନବେ, କାନ୍ଦବେ କରି କରି। ନା ଏଟା। ଆମ ଘରକେ ପଲେଇ ଆଲାନ। ତ ଦେଖୁନ୍, ଇହାଦେ ଘରକେ ହେଟା ପଲେଇ ଆସ୍ଲୁ। ଘରକେ ଆସ୍ଲା ପରେ ଏଇଟା ଗୁଟେ ପାର୍ସଲଟେ ଆସିଥିଲା, ଯେନ୍ଟା କି ମୁଇଁ ଗମଲା ମଗେଇଥିଲି, ଆଉ ସେଟା ତ ସାନ୍ ଗମଲା ଆସିଥିଲା, ଆଉ ଏଇଟା ରିଟର୍ନ କରବାର୍ ପଲିସି ଥିଲା, ବାକି ବହୁତ ଦେଖୁନ୍ କେତେ ମୋଟା ଅଛେ। ଆଉ ଏଇଟା ନିକେ ତାର୍ ପ୍ରାଇସ୍ ଏଇଟା 476 ଟଙ୍କା ଥିଲା ଏଇଟା। ଛଅଟାକେ, ଏଇଟା ତ ସବୁ କଲର୍ ଅଛେ ଦେଖୁନ୍, 3, 2, 5, ଆଉ ଗୁଟେ ଗ୍ରୀନ୍ଟା ଗୁଟେ ବାହାରେ, ହେଟା ମୁଇଁ କେତେ ମ୍ୟାଟ୍ ଧରବା ବୋଲିକି ନିକେ ଟ୍ରାଏଲ୍ କଲିନ। ଆଉ ଏଇ କଣା ମାନେ ଏଇଟା ନିଜେ କରବାକେ ପଡ଼୍ସି ଦେଖୁନ୍। ତ ଏଟା କଣା ବି ପୁରା ପେସେନ୍ସ ନିନ କେନ୍ତା, ବାକି କାଁ କରବେ, ମ୍ୟାଟ୍ ନିନ, ମ୍ୟାଟ୍ ଲାଗି ମୁଇଁ ପୁରା ଦୁଇ ଲୋକକେ କହିଲିନ, 8 ଦିନ ହେଲାନ, ବାକି କେହି ବି ନି ଆନିଦେବାର୍। ଯେ ନିକେ ଅଲଗା ଗମଲାରେ ଥିଲା, ହେତି ମୁଇଁ ଜଗେଇ ଦେଖିଛେ। ଆଉ ଏଇଟା ସବୁ କଲର୍ ଅଛେ, ଦେଖୁନ୍ ବଢ଼ିଆ ଦିଶୁଛେ। ବାକି ଆଉ ଟିକେ ସାନ୍ ହେଇଯାଉଛେ, ଆଉ ଟିକେ ବଡ଼ ହେଲେ ନିକେ ବହୁତ ବଢ଼ିଆ ଲାଗତା। ବାକି ଚଲବା, ସେ ଗମଲାରୁ ତ ଏଇ ଗମଲା ଫାର୍ ବେଟର୍ ଅଛେ। ବଢ଼ିଆ ଦିଶୁଛେ, କ୍ୟୁଟ୍ ବି ଦିଶୁଛେ, ସବୁ ମଲ୍ଟି କଲର୍ ଅଛେ। ଆଉ ଇଟା ଦେଖୁନ୍ ରାତିରର୍ ଖାନା। ତ ଆଜି ମଟର ପନିର ବନା ହେଇଛେ, ଆଉ ଡାଲମା ଥିଲା, କାଲିର ଡାଲମା, ଆଉ ଆଲୁ ପୁଟଲ ଭଜା, ଯେନ୍ଟା କି ସାର୍ ବାପାର୍ ଲାଗି ବନା ହେଇଛେ। ଆଉ ଇଟା ଉଇଲ୍ ଲେସୁନ୍ ଦେଇକରି କରିଛୁଁ। ଆଉ ଲାଷ୍ଟକେ ବୋଲୁନ୍ ତ, ଆଉ ହେଟା ଆଲୁ ପୁଟଲ ପହଲା ନାନୀ ଭାଜି ଦେଲେ ହେଟା, ଆଉ ତାକର୍ ଲାଗି ଅଲଗେ ଦେଇକରି ଇଟା ଉଇଲ୍ ଲେସୁନ୍ କଲୁଁ। ତ ଭିଡ଼ିଓକେ ଇନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଆଉ ଏନ୍ତା ସୁନ୍ଦର ସୁନ୍ଦର କମେଣ୍ଟ ମାନେ ବି କରୁନ୍। ଫେର୍ ଘାଏ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।